ହ୍ୟାଲୋ ଫ୍ରେଣ୍ଡସ୍, ଆଉ ସମସ୍ତେ କେନ୍ତା ଅଛନ୍? ସମସ୍ତେ ଭଲସେ ହିଁ ଥିବେ, ଏତ୍କି ମୋର୍ ଆଶା ହେ। ଆଉ ଆମେ ବହୁତ ହି ଭଲସେ ଅଛୁଁ। ତ ଇଟା ଦେଖୁନ୍ ଫ୍ରେଣ୍ଡସ୍, ଆମେ ଗୁଟେ କାହିଁ ଯାଉଛୁଁ। ତ ଆପଣମାନେ ଭିଡ଼ିଓ ଆମର ଦେଖୁନ୍, ଭିଡ଼ିଓ କଣ୍ଟିନ୍ୟୁ କରୁନ୍, ତ ଜାନିପାରବେ କି ଆମେ କେନ୍କେ ଯାଉଛୁଁ। ତ ଇଟା ରାସ୍ତା ଦେଖୁନ୍, ରାସ୍ତାର ଭ୍ୟୁ କେନ୍ତା ବଢ଼ିଆ ଅଛେ। ଆଉ ଇଟା ଆମେ ବସିଛୁଁ ଆମର୍ ଟେମ୍ପୁରେ। ଟେମ୍ପୁ କହିଲେ କହନ, ମୋର୍ କକା ପୁଅର ଟେମ୍ପୁ ଏଇଟା। ତ ତାପନ୍ ଏଇଟା ଚଲଉଛେ, ଏଇଟା ମୋର୍ ଭାଇ ଏ। ଆଉ ତାକର୍ ଫ୍ୟାମିଲି ସମସ୍ତେ ଅଛନ୍, ଆଉ ଆମେ ଅଛୁଁ। ଆଉ ଇଟା ପଛଆଡ଼େ ବସିଛନ୍ ମୋର୍ ପୁତୁରା ଦୁଇଟା ଆଉ ଝିଆରୀ ଦୁଇଟା ଅଛନ୍। ତ ଟେମ୍ପୁ ଥି ଗଲା ବେଲେ ବହୁତ ହି ବଢ଼ିଆ ଲାଗୁଛେ, କାଏଁ କି ମୌସମ ଥଣ୍ଡା ଅଛେ, ବର୍ଷା ନାଇଁ ହେବାର୍, ମୌସମ ବଢ଼ିଆ ଅଛେ, ଖରା ଟିକେ ଟିକେ ଦଉଛେ ଆଉ ଥଣ୍ଡା ଥଣ୍ଡା ହାୱା ଆସୁଛେ, ତ କେତେ ବଢ଼ିଆ ଲାଗୁଛେ। ଆଗର୍ ଭ୍ୟୁ ଦେଖୁନ୍, କେନ୍ତା ବାଦଲ ଆଗରେ ଢାପିଛେ, ଆଉ ଖରା ନାଇଁ ଦେବାର୍, କେତେବେଲେ ଖରା ଦଉଛେ ତ କେତେବେଲେ ଖରା ନାଇଁ ଦେବାର୍। ତ ଇଆଡ଼େ ଦେଖୁନ୍, ଇଟା ସେଲ୍ଫି ଷ୍ଟିକ୍‌ରେ ମୁଇଁ ଭିଡ଼ିଓ ସୁଟ୍ କରୁଛେଁ, ଯେନ୍ଟା କି ମାନେ ଟେମ୍ପୁକେ ବି ଆମେ ସୁଟ୍ କରିପାରୁଛୁଁ ଆଗାଡ଼େ ଲମେଇ କରି। ତ ଇଟା ଗୁଟେ ଜଙ୍ଗଲ ପାସେ ଆମେ ପହଞ୍ଚିଲୁନ, ମନ୍ଦିର ପାସେ ପାସେ ଆସିଲୁନ। ତ ଇଟା ଜଙ୍ଗଲର ଭ୍ୟୁ ଟିକେ ସୁଟ୍ କରିଦେସି କହେଲି। ଦେଖୁନ୍, ଜଙ୍ଗଲ ତରା ତରା କେନ୍ତା ଲାଗିଛେ, ବହୁତ ହି ବଢ଼ିଆ ଦିଶୁଛେ, ଗ୍ରୀନ୍ ଗ୍ରୀନ୍। ଆଉ ପାଖକେ ଇଟା ଆସିଲୁନ ଆମେ, ଆଉ କିଛି ବାଟ ଅଛେ ଆମକେ ମନ୍ଦିର ପହଞ୍ଚିବାର୍ ଲାଗି। ତ ଇଟା ସେ ଗାଁ ପହଞ୍ଚି ଗନୁ, ଯେନ୍ ଗାଁ କି ମନ୍ଦିର ଆମେ ଯାଉଛୁଁ ଇଟା। ତ ଦେଖୁନ୍, ଇଆଡ଼େ କେନ୍ତା ଗାଡ଼ି ମଟର ମାନେ ଅଛେ, ଇ ସବୁ ମନ୍ଦିରକେ ଆଇଛନ୍, ତ କେତେ ଭିଡ଼ ଅଛେ, ଆମେ ମନ୍ଦିରକେ ଗଲେ ଦେଖମା। ହ୍ୟାଲୋ ଫ୍ରେଣ୍ଡସ୍, ଆଉ ଆଜି ହଉଛେ ଏଟା ଆମର୍ ଶ୍ରାବଣ ମାସର ପହିଲା ସୋମବାର। ତ ଏଇଟା ଆମେ ଆସିଛୁଁ ଆମର୍ ଗୁରାବସା ମନ୍ଦିର। ଆଉ ଗୁରାବସା ବୋଇଲେ ଏଇଟା ଆମର୍ ସୁନ୍ଦରଗଡ଼ ଡିଷ୍ଟ୍ରିକ୍ଟ, ନାଇଁ କି? ଆଉ ଇଆଡ଼େ ଅଛନ୍ ଆମର୍ ବାବୁର୍ ମା, ଆଉ ପାଖେ ଅଛେ ଆମର୍, କାଣା ତ ନାଁ ରେ, ବିନତା। ଆମର୍ ବିନତା ନନୀ ଅଛନ୍, ଆଉ ସିଆଡ଼େ ଆମର୍ ଆସିଛନ୍, ଆମର୍ ଆଉ ବି ଅଛନ୍, ସେମାନେ ଆଗକେ ମନ୍ଦିରକେ ଗଲେନ। ତ ଠିକ୍ ଅଛି, ଆଜି ଆମେ ଦେଖମା ଆମର୍ ଗୁରାବସାର ମନ୍ଦିର, ଯେନେ କି ଫାର୍ଷ୍ଟ ଟାଇମ୍ ଆମେ ଏଇଟା ଆଇଛୁଁ, ନାଇଁ କି? ଭଲ ଲାଗେ ଜାଗାଟା। ଆମେ ଏନକେ କେଭେ ନି ଆସି, ତ ମନ୍ଦିର ଭଲ୍ ଅଛେ କହେଲେ, ତ ଆମେ ଏନକେ ଆସିଛୁଁ। ତ ଠିକ୍ ଅଛି, ଆମେ ଦେଖମା ମନ୍ଦିର ଆମର୍ କେନ୍ତା ଅଛି ଗୁରାବସାର। ଠିକ୍ ଅଛି, ଆମେ ଆଗକେ ଯିମା। ଆସ। ମୋବାଇଲ୍ ଅଛେ, ମୋବାଇଲ୍ ଅଛେ ଆମର୍। କେନ୍ତି ଯିମା? ହେ ଲାଇନ୍ ଲଗେଇଛନ୍ ଯେ। ଯା ବାବୁ, ବୁଲା ରେ ପାପା, ଯା। जाएगा? वो वाला। नहीं जाएगा। ଆରେ ପାପା, ବୁଲା ରେ। କୁରକୁରେ ଖାଇଦେ, କୁରକୁରେ। ଲଲିପପ୍ ଖାଇଦେ। ସେ ଆଗର୍ ଯେନ୍ତା ଥିଲା, ହେନ୍ତି ଅଛେ। ତୁମେ ଯୋଡ଼େ ଧର ଆଉ ଚଲ କୁସ୍ତି କୁସ୍ତି। ମାଚିସ୍, ମାଚିସ୍। କେନ୍ ଦନା, ଦନା? ତ ଫ୍ରେଣ୍ଡସ୍, ଆମେ ମନ୍ଦିର୍କେ ବୁଲ୍ଲା ପରେ ଏଛେନ୍ ଇଟା ଆମେ ଆନିଛୁଁ ଭୋଗ୍, ଯେନ୍ଟାକି ଖାଏମା। ଆଉ ନି, ଆଉ ନି। ଛୋଟ କର। ତେଣୁଛେ ଯେହେତୁ କର ଟିକେ କହୁଛେଁ। କେନ୍ତା ଖାଉଛେ ରେ? କେନ୍ତା ଲାଗୁଛେ ରେ? ଭୋଗ୍ ଭଲ୍ ଲାଗୁଛେ? ହଁ, କହିଦେ। ଆଉ ଚିଣ୍ଟୁ, ତୋକେ କେନ୍ତା ଲାଗୁଛେ? ଭଲ୍ ଲାଗୁଛେ। ମନ୍ଦିର୍ କେନ୍ତା ଲାଗଲା ବୁଲ୍ଲୁ ଯେ? ମନ୍ଦିର୍ କେନ୍ତା ଲାଗଲା ମହାପ୍ରଭୁ? ଭଲ୍ ଲାଗଲା। ଟିକେ ଖାଇବାର୍ ଲାଗି ଦେଲେ ବେଲେ ଭଲ୍ ଲାଗଲା ଯେ କେଜାନେ। ପଡୁଥିବା ଟିକେ ଟିକେ ପାଇଁ। ତ ଇଆଡ଼େ ଆମର୍ ବିନତା ନାନୀକେ ଭୋଗ୍ ଖାଇ ନୁଆ ସାରେ ତାକେ ଖୋବ୍ ଦେଇଥିଲେ ନି କି? ତତେ ଖୋବ୍ ଦେଇଥିଲେ? ଏଟା ଠିକ୍ ଅଛି କି? ତ ଆମେ ଟିକେ ହିଆଡ଼େ ବୁଲିକେ ଯିମା। ସିଆଡ଼େ ମନ୍ଦିରର ଆଗାଡ଼େ ଅଛେ ଗୁଟେ କଣ୍ଟା ନି କି, କଣ୍ଟା କି ବନ୍ଧା, କଣ୍ଟା ବଡ଼ଟେ ଅଛେ, ତାକେ କଣ୍ଟା କୁହାଯିବା। ତ ସିଆଡ଼େ ମାନେ ପଥର ବି ଅଛେ। ତ ଠିକ୍ ଅଛେ, ଆମେ ଟିକେ ଯିମା ହିଆଡ଼େ ବୁଲି। ଦେଖି କେତେ ଆଉଛେ ବୁଲି ଏନ୍ତା। ତ ଇଟା ମୁଇଁ ଆସି ଚଢ଼ିଛେଁ ପଥର ଉପରେ। ତ ଦେଖୁନ୍, ଇଆଡ଼େ ପଥର ଅଛେ, ପଥର, ପଥର। ତ ଇଆଡ଼େ ପାଏନ୍ ପଡ଼୍ସି ପରେ ଇନେ ଖରା ମାସେ ଆହୁରି ପାଏନ୍ ଥିଲେ ବହୁତ ବହୁତ ପଡ଼୍ସି। ଇଟା ପୁରା ଲୋକକେ ଦିଶସି ଝରନା ଲେଖେ। ବୁଡ଼କି କେ କହବୁ ଯେ ପାଏନ୍ ଯାଉଛେ। ତ ଇଆଡ଼େ ଝରନା ପାଏନ୍ ଆଉଛେ, ତ ଝରନା ପାଏନ୍ ଟିକେ ଦେଖାମା। ଝରନା ପାଏନ୍ ଦେଖୁନ୍ କେନ୍ତା ଅଛେ, ଆମର୍ ବାବୁରାମ ବସି ପଡ଼ଲେନ ତଲ୍ ଦିକେ। ତ ଆମେ ଝରନାର ପାଖେ ବଇଛୁଁ, ତ ଇଆଡ଼େ ଆମେ ମୁଭିଂ କର୍ମା ମୋର୍ ମୋବାଇଲଟାକେ। ଦେଖୁନ୍ କେନ୍ତା ଅଛେ ନଜାରା, ଇଆଡ଼େ ଦେଖ, ଇଆଡ଼େ ଦେଖ। ଆଉ ବାଟି ଇଆଡ଼େ ଅଛେ ଆମର୍ ଚିଣ୍ଟୁ ବାବୁ ଆସିଗଲାନ। ତ ଇଆଡ଼େ ଦେଖୁନ୍ ଆମର୍ ଝରନା ପାଏନ୍ କେନ୍ତା ପଡୁଛେ। ଏ ଫୁଲଟା। କଣ୍ଟା ଏ, ଯେନ୍ଥିରେ ଖାଲି ଫୁଲ୍ ଅଛେ, ପଦ୍ମ ଫୁଲ୍, ପତର୍, ପତର୍, ପତର୍। ଫୁଲ୍ ଗୁଟେ ବି ନିନ। ଗୁନଲ୍ ହେଇଯାଇଛେ, ହେଥିଲାଗି ଦେଖ, ଢେଣ୍ଟ ଢେଣ୍ଟ ସବୁ ଅଛେ। ଇନୁ ପୁରା ଶୁଖଲା ଶୁଖଲା ଦିଶୁଛେ ନାଇଁ କି? ଶୁଖଲା ଶୁଖଲା ଲାଗୁଛେ। ମୋର୍ ଫେସ୍ ଶୁଖଲା ଲାଗୁଛେ। ଆଜିର୍ ଭିଡିଓ ଆମର୍ ଏତ୍କି ଆଏ। ତ ଇଟା ଆମେ ଆସିଥିଲୁ, ଯେନ୍ତା କି ମୁଇଁ କହେଲି ଫାର୍ଷ୍ଟ ଟାଇମ୍ରେ ବି, ଆମର୍ ଇଟା ହଉଛେ ଗୁରାବସା ଶିବ ମନ୍ଦିର। ତ ଗୁରାବସା ଶିବ ମନ୍ଦିର, ଆମର୍ ଡିଷ୍ଟ୍ରିକ୍ଟ ହଉଛେ ସୁନ୍ଦରଗଡ଼। ତ ଏଠାନେ ମନ୍ଦିର ଆସିଲୁ, ବହୁତ ହି ଭଲ୍ ଲାଗଲା। ତ ଏ ପାଖେ ଆଖେ ଯେନ୍ ବି ଭିଉଅର୍ସ ମାନେ ମୋର୍ ଅଛନ୍, ଯଦି ମନ୍ ଲାଗ୍ବା ବେଲେ ମନ୍ଦିର୍କେ ଆସି ଦେଖିବେ। ମନ୍ଦିର୍ ମାନେ ବହୁତ ହି ବଢ଼ିଆ ଜାଗା ବି ଅଛେ। ଆଉ ଏଠାନେ ମନ୍ଦିର୍ ଏନ୍ତା ଅଛେ, ଯେନ୍ତା କି ପୂଜା ପାଠ, ଆମର୍ ପୂଜାରୀ ଦୁଇଟା ଅଛନ୍, ପୂଜା କରସନ୍। ଆଉ ଗୁଟେ କଥା ବି ଆଏ, ଯେନ୍ ମାନେ ଭଗବାନକେ ବିଶ୍ୱାସ କରସନ୍, ତାକର୍ ଲାଗି ପଦେ ଆଏ। ତ ଯେହେତୁ ଦୁନିଆରେ ଭଗବାନ ଅଛନ୍, ତ ଦୁନିଆରେ ଭୂତ ପ୍ରେତ ବି ଅଛନ୍। ତ ଭୂତ ପ୍ରେତ ଅଛନ୍ ଯେହେତୁ, ଆମର୍ ଦୁନିଆରେ ଗୁନିଆ ବୈଦ ବି ଅଛନ୍। ତ ଜାନିଥିବେ କି ଆମର୍ ଆଦିବାସୀ ଗୁଟେ ଅଛେ, ଯେନ୍ଟା କି ଆମର୍ ଖଲ୍ ବି ଦେଖସନ୍ କହେସନ୍। ତ ଆମର୍ ଇନେ ପୂଜାରୀ ଅଛନ୍, ଯେନ୍ ମାନେ ବି ମୁଇଁ ଯାହା ଜାନିଛେଁ, ଶୁନିଛେଁ, ତ ସେମାନେ କାହାର ଯଦି କିଛି ଅସୁବିଧା ହଉଛେ, ଫ୍ୟାମିଲି ପ୍ରୋବ୍ଲେମ୍ରେ କିଛି ୟା ଫିର୍ ପାରିବାରିକ କିଛି ପ୍ରୋବ୍ଲେମ୍ ହଉଛେ, ଦୁଃଖ କଷ୍ଟ ଯାହାର ବେଶୀ ବି ହଉଛେ, ତ ଏମାନେ ସେ ଚଉଲ୍ ଖଲ୍ ଦେଖିକିରି ବି ମାନେ ଭଲ୍ କରସନ୍। ତ ଠିକ୍ ଅଛେ ଫ୍ରେଣ୍ଡ, ଆଜିର୍ ଭିଡିଓ ଏତ୍କି ଆଏ। ଯଦି ଭିଡିଓ କେନ୍ତା ଲାଗ୍ବା କମେଣ୍ଟ କରବାର୍ ଲାଗି ବିଲକୁଲ ନାଇଁ ଭୁଲବେ। ଆଉ ଏତ୍କି ରିକ୍ୱେଷ୍ଟ ଆଏ କି ଯେନ୍ ମାନେ ବି ନୂଆ ଆଛନ୍ ଆମର୍ ଭିଡିଓରେ, ତ ପ୍ଲିଜ୍ ଟିକେ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ତ ନେକ୍ସଟ ଆସ୍ମା କିଛି ଅଲଗା ଭିଡିଓ ନେଇକରି। ଆଉ ଆସ୍ବା ସୋମବାର ଦିନେ ଫେର୍ ଗୁଟେ ଆମେ ମନ୍ଦିର୍ ଯିମା, ଯେହେତୁ ଇଟା ଆମର୍ ଶ୍ରାବଣ ମାସ ଆଏ, ତ ସବୁ ସୋମବାର ଆମକେ ମନ୍ଦିର୍ ଯିବାର ଅଛେ। ତ ସୋମବାର ଦିନେ ଫେର୍ ଗୁଟେ ନୂଆ ଭିଡିଓ ଆସ୍ବା। ତ ସେତ୍କି ବେଲେ ସମସ୍ତଙ୍କେ ବାଏ ଫ୍ରେଣ୍ଡସ୍, ଆଉ ବନ୍ଦେ ମାତରମ୍, ଜୟ ହିନ୍ଦ, ଜୟ ଯବାନ, ଆଉ ଜୟ କିଷାନ।